ଦର୍ଶକ ବନ୍ଧୁ ନମସ୍କାର, ଫେର୍ ଗୁଟେ ନୂଆ ଭିଡିଓରେ ଆପଣମାନକୁ ସ୍ୱାଗତ। ଦେଖୁନ୍, ଇ ଭିଡିଓ ବି ଆମର ଚାଷୀ ଭାଇମାନଙ୍କର ଲାଗି କେତେ ନା କେତେ ଇମ୍ପୋର୍ଟାଣ୍ଟ। କାଁ କରି ବୋଇଲେ ଇ ସମିଆ କେ ଗ୍ରୋଇଂର ଲାଗି, ପିଲ୍ ସାର୍ର ଲାଗି ଯେତେବେଲେ ଆମେ ସାର୍ ଦେବାର୍ ଲାଗି ଯାଉଛୁଁ, ନାଇଟ୍ରୋଜେନର କେତେ ନା କେତେ ଦରକାର ହେଇଥିସି, ଯେନ୍ଟା କି ବଜାରରେ ସମସ୍ତେ ଇଟାକେ ୟୁରିଆ ନାଁରେ ପାଇଥିସନ୍। ଆପଣ N46 ବୋଇଲେ 46% ୟୁରିଆ ଅଛେ ବୋଲି ଇଟା ଜାନିଥିସନ୍। ଆର୍ ଖାସ୍ କରି ପିଲ୍ ସାର୍ର ଲାଗି, ଧାନ୍ର ଗ୍ରୋର ଲାଗି ଇଟା ବେଶୀ କରି ଦିଆଯାଏସି। ସେ ହିସାବରେ ଯେତେବେଲେ ଆପଣ ମାନେ ସାର୍ ଦେବାର୍ ଲାଗି ଯାଉଛନ୍, ନାଇଟ୍ରୋଜେନ୍ ବଜାରରେ ନେଇ ମିଲେ, ଅନେକ ସମୟରେ ନାନୋ ୟୁରିଆ ମିଲୁଛେ। ନାନୋ ୟୁରିଆ ଆଉ ଆମର ଗ୍ରାନୁଏଲ ୟୁରିଆର ଭିତରେ କାଣା ଡିଫରେନ୍ସ ରହିଛେ, ନିହାତି ଜାନବାର ଦରକାର। ଚାଷୀ ଭାଇମାନଙ୍କର ଗୁଟେ ଡାଉଟ୍ ରହିଯାଇଥିସି ଯେ ନାନୋ ୟୁରିଆ ଦେଲା ପରେ ଠିକ୍ କାମ ଦେବା କି ନାଇଁ। ମୁଇଁ ସବୁବେଲେ ଗ୍ରାନୁଏଲ ଦଉଥିଲି, ନାନୋ ଦେଇ ପାରମି କେଁ? କେନ୍ ଜାଗାରେ ଦେବାର୍ କଥା, କେନ୍ ସମିଆକେ ଦେବାର୍ କଥା, କେନ୍ ଫସଲରେ ଇଟା ପୁରା ଆମେ ବଢ଼ିଆ ହିସାବରେ ଦେଇପାରମା, ତାର୍ ଡିଟେଲ୍ ପୁରା ଦୁହି ତିର୍ ହିସାବରେ ନାନୋ ୟୁରିଆ ଆଉ ଆମର ଗ୍ରାନୁଏଲ ୟୁରିଆ, ଯେନ୍ଟା କି ଟ୍ରେଡିସନାଲି ଆମେ ପାରମ୍ପରିକ ହିସାବରେ ଯେନ୍ ୟୁରିଆ ଦେଇ ଆସୁଛୁ, ସେ ହିସାବରେ କେନ୍ ଜିନିଷଟା ପୁରା ତାର୍ ଫରକ ଅଛେ ଆର୍ କେନ୍ଟା ଆମେ ଜାନିପାରମା। ଦର୍ଶକ ବନ୍ଧୁ, ପୁରା ସିମ୍ପଲ ଭାଷାରେ ଯଦି ଆମେ କହେମା ବୋଇଲେ, ଆପଣ ଜଣେକେ ଯେତ୍କି ଖାଦ୍ୟ ଦେବେ, ଧରୁନ୍ ଆମେ ଯେତ୍କି ଖାଦ୍ୟ ଖାଉଛୁଁ, ସେତ୍କି ଖାଦ୍ୟ ନେଇ ଖାଇକିରି ସେଥିର୍ ଗୁଟେ ଭିଟାମିନ୍ ବଟିକା ଗୁଟେ ଖାଏଲା, ଯେନ୍ ସବୁ ଖାଦ୍ୟକେ ନେଇକିରି ବନା ହେଇଛେ ଗୁଟେ ଭିଟାମିନ୍ ବୋଇଲେ କେନ୍ଟା ବଢ଼ିଆ କାମ କରବା? ଇଟା ବି ତ ସବୁ ଖାଦ୍ୟକେ ନେଇକିରି ଗୁଟେ ଭିଟାମିନ୍ ବଟିକାଟେ ପ୍ରସ୍ତୁତ କରାହେଇଛେ। ଆର୍ ଇଟା ହଉଛେ ତାର୍ ତାମାନେ ବେସିକ୍ ଫରକ ବୋଲିକିରି ଇଟା ଆମେ କହେମା, ନାନୋ ଆଉ ଆମର ହେଲା ଗ୍ରାନୁଏଲ। ନାନୋ ଫର୍ମଟା ୟୁରିଆ ହଉଛେ ପୁରା ଇଟା ପାନିଆ ହେ। ଇଟା ପୁରା ଆପଣ ସିଧା ସ୍ପ୍ରେ କରିପାରବେ। ଇଟାକେ ନାନୋ ପାର୍ଟିକେଲ ମାନେ ଇଟା ନାଇଟ୍ରୋଜେନରୁ ବାହାର କରିକିରି ଇଟାକେ ପ୍ରସ୍ତୁତ କରାହେଇଛେ। ଗ୍ରାନୁଏଲରେ ପୁରା ଆପଣ ଦାନା ଦାନା ସବୁ ପାଇବେ। ତାର୍ ବାହାରେ ଦେଖୁନ୍, ଦୁହି ଲୋକର କମ୍ପାରିଜନକେ ଯଦି ଆମେ ଦେଖମା ବୋଇଲେ, ଆପଣ ଯଦି 40 କେଜି ଖଣ୍ଡେ ୟୁରିଆ ଯେନ୍ ଜାଗାରେ ଦଉଛନ୍, ଆପଣ 500 ml ଯଦି ଆପଣ ନାନୋ ୟୁରିଆ ଦଉଛନ୍ ବୋଇଲେ ସେଟା ପାଖାପାଖି ସମାନ, ମାନେ 40 କେଜି ୟୁରିଆକେ ସେଟାକେ ପ୍ରସ୍ତୁତ କରାହେଇଛେ ତାର୍ ମାନେ ପାନିଆ ହିସାବରେ, ଲିକ୍ୱିଡ ଫର୍ମରେ, ଯେନ୍ଟାକି ନାନୋ ୟୁରିଆ ବୋଲିକିରି କୁହାଯାଉଛି। ଆପଣ ଇଟାକେ ବି ପୁରା ସେ ସମାନ, ତାର୍ ଗୁଣ ଧର୍ମ ସବୁ ସମାନ ଅଛେ, ଖାଲି ଫର୍ମରେ ସେଟା ହଉଛେ ଗ୍ରାନୁଏଲ ଫର୍ମ ଆର୍ ଇଟା ହଉଛେ ସ୍ପ୍ରେ ଫର୍ମ, ଲିକ୍ୱିଡ ଫର୍ମ। ଏତ୍କି ଇଟା ହଉଛେ ତାର୍ ଡିଫରେନ୍ସ। ଆପଣ ଇଟାକେ ବି ବ୍ୟବହାର କରିପାରବେ। ଇତାର୍ ବି ତାମାନେ ରିଜଲ୍ଟ ଉପରେ ଖୁବଟେ ଚାଷୀ ଭାଇମାନେ ଭିନେ ଭିନେ କଥା କହିଛନ୍, ଆର୍ ସେ ଜିନିଷକେ ବି ଟିକେ ଆମେ ଅନୁଧ୍ୟାନ କର୍ମା। ବାକି ଇଟା ଦେଖୁନ୍, 1 ଲିଟରରେ ଆମେ 2ରୁ 4 ml ହିସାବରେ ଆମେ ଦେଇପାରମା, ଯଦି ଆମେ ପାନିଆ ଦଉଛୁ। ଆର୍ ଗ୍ରାନୁଏଲର କଥା ତ ଆପଣ ସବୁବେଲେ ଯଦି ଦଉଛନ୍, ନିହାତି ହିସାବରେ ୟୁରିଆ ସାରର କେତେ ଲାଗୁଛେ, 1 ଏକରରୁ 30ରୁ 35 କେଜି ଲାଗ୍ସି, ଆପଣ ପିଲ୍ ଡୋଜରେ ଯଦି ଦଉଛନ୍। ତାର୍ ବାହାରେ ନିଜର ଜମିରେ କେତେ ନାଇଟ୍ରୋଜେନ୍ ଅଂଶ ଅଛେ, ସେଟାକେ ଦେଖିକିରି ଭାଗ କରି ଦେବାରଟା ହଉଛେ ସବୁଠାନୁ ବଢ଼ିଆ କଥା। ଏବେ ଆର୍ ପୃଥିବୀ ଆର୍ ଦୁରିଆ ନେଇନ, ସେ ହିସାବରେ ସାର୍ ବି ଆର୍ ଆପଣ ବସ୍ତା ବସ୍ତା ସାର୍ ଦେବାର୍ ନେଇନ। ଆପଣ 500 ml ଯଦି ନାନୋ ୟୁରିଆ ଦେଇଦେଲେ ବୋଇଲେ ଇଟା ବସ୍ତେ ୟୁରିଆ ସାଙ୍ଗେ ସମାନ ହେଲା ବୋଲି ଜାନ। ଇଟା ହଉଛେ ତାର୍ ତାମାନେ ବେସିକ୍ ଜିନିଷ୍ ହେ। ଇଟାକେ ଯଦି ଜାନିଛନ୍ ଆପଣ, ନିହାତି ହିସାବରେ ନାନୋ ୟୁରିଆ ଦେଇପାରବେ। ଦେଖୁନ୍, ଗ୍ରାନୁଏଲରେ ଆପଣଙ୍କର ନେବାର୍ ଥୁଇବାର୍ ଖର୍ଚ୍ଚା ବର୍ଚ୍ଚା, ବସ୍ତା ଫସ୍ତା, ବହୁତ ଜିନିଷ୍ ଇଥିରେ ଆପଣଙ୍କର ରହିଛେ। କିନ୍ତୁ ଇଟା ଆପଣ କାଣା 500 ml କମ୍ ଜାଗାରେ ବି ଇଟା ପୁରା ଆପଣ ଧରି ପାରଲେ। ଇଟାକେ ଯେତେବେଲେ ଆମେ ଜମିରେ ଦଉଛୁଁ, ଦେଖୁନ୍, ଇଟା 40 କେଜିର ହିସାବରେ ଯଦି ଗୁଟେ ପ୍ୟାକ୍‌ର ହିସାବ ଯଦି ଆପଣ ନଉଛନ୍ ବୋଇଲେ ଇଟା ଆପଣ 500 ml ନେଇପାରବେ। ଇଟାକେ ସ୍ପ୍ରେ ଫର୍ମରେ ଆପଣ ଆରାମସେ ଦେଇପାରବେ, ଲିଟରକ 2ରୁ 4 ml ଲେଖାନ୍ ଇଟା ଦିଆଯାଏସି। ଇଟା ହେଲା। ତାର୍ ବାହାରେ ଇତାର୍ ସୁବିଧା ଦେଖୁନ୍, ଯେତେବେଲେ ଆମେ କେନ୍ସି ଉଦ୍ଭିଦ ଆମର ଯେନ୍ଟା କି ଧାନ୍ ଚାଷ୍‌ରେ ଧରୁନ୍ ଯଦି ଆମେ ଦେଖମା ବୋଇଲେ, ଆମେ ସାର୍ ଯେନ୍ ଦଉଛୁଁ, ତଲ୍ ଆଡ଼ୁ ସାର୍ ଦଉଛୁଁ, ଉପର୍ ଆଡ଼ୁ ସାର୍ ଦଉଛୁଁ। ତଲ୍‌ରେ ଯେନ୍ଟା ଗ୍ରାନୁଏଲ ଫର୍ମରେ ଦିଆ ହଉଛେ, ସେଟା ଚେର୍ ବାଟୁ କରି ଗଛ୍‌କେ ଯିବା। ଆର୍ ସେଥିରେ ପୁରା ମାଟିର୍ ସବୁଆଡ଼େ ସାର୍ ବିଛି ହେଇକିରି ରହେବା। କିଛି ନାଇଁ ହେଲେ ମାନେ 40% ତକ୍ ପୁରା ବ୍ୟବହାର ହେବା, ବାକି ବି ନଷ୍ଟ ହେବାର୍ ଭୟ ଥିସି। କିନ୍ତୁ ଆପଣଙ୍କର ନାନୋ ଫର୍ମରେ, ନାନୋ ୟୁରିଆରେ ଇଟା ପୁରା ଇଟା ଆମେ ତଲ୍ ଆଡ଼ୁ ନାଇଁ ଦଉଁ, ଇଟା ଉପର୍ ଆଡ଼ୁ ଦିଆହେବା। ଉପରେ ଆପଣ ସ୍ପ୍ରେ କରବେ ଡାଇରେକ୍ଟ, ଯେନ୍ଟା କି ପତର୍ ଉପରେ ଇଟା ତାମାନେ ପଡ଼ବା। ଇଥିର୍ ଲାଗି ଇ ଜଲ୍ଦି ଧରି পাৰিଥିସି ଆର୍ ବଢ଼ିଆ ହିସାବରେ 80ରୁ 90% ପୁରା ନାଇଟ୍ରୋଜେନ୍ ଗଛ୍‌କେ ବଢ଼ିଆ ହିସାବରେ ଯାଇ পাৰিଥିସି। କିଛି ଅସୁବିଧା ନାଇଁ ହଉଛେ। ଇଟା ହଉଛେ ତାର୍ ହଉଛେ ଗୁଟେ ମୂଲ୍ ଜିନିଷ୍ ଏ। ଆପଣ ଉପରେ ଦେବେ, ସେଟା ଯେ ତଲେ ଦେବେ। ଆଚ୍ଛା, କେନ୍ କେନ୍ ଜାଗାରେ ଆପଣ ଦେଇପାରବେ? ଧରୁନ୍ ଆପଣ ଯଦି ପାଉଛନ୍ ଗ୍ରେନୁଏଲ୍ ଆର୍ ଗ୍ରେନୁଏଲ୍ ସବୁବେଲେ ଦଉଛନ୍ ବୋଇଲେ ଭଲ୍ କଥା, ସେ ଜାଗାରେ ଆପଣ ଯଦି ପାଇପାରୁଛନ୍। ଯେନ୍ ଜାଗାରେ ଆପଣ ଗ୍ରେନୁଏଲ୍ ନେଇ ପାଉଛନ୍, ଆପଣ ଇଟାକେ ବି ନେଇକରି ଆରାମସେ ଦେଇପାରବେ। ଇଟା ସିଧା ଉପରେ ଆପଣ ସ୍ପ୍ରେ କରବେ। ଇତାର ଖାଲି ଗୁଟେ ବଡ଼ ଅସୁବିଧା, ଇଟାକେ ଆମେ ଯେତେବେଲେ ଦେଖୁନ୍ ବେସାଲ ଡୋଜ୍ ହେଲା, ତାପରେ ଆମର ହେଲା ପିଲ୍ ଡୋଜ୍ ହେଲା, ଇଥିରେ ଯେନ୍ ଭିନେ ଭିନେ ସାର୍‌କେ ମିଶେଇକିରି ଆମେ ଯେନ୍ ଦଉଛୁଁ, ସେ ଜିନିଷଟା ଇଥିରେ ଖାଲି ହେଇ ନାଇଁ ପାରେ। ଇଟା ଗୁଟେ ତାର୍ ତାମାନେ ବଡ଼ ଇଏ, ଇଟାକେ ଆପଣ ସିଙ୍ଗଲ ସ୍ପ୍ରେ କରବାକେ ପଡ଼ିଥିସି, କିମ୍ବା ଆର୍ ଦୁସରା ଯଦି ସମାନ ନେନୋ ଫର୍ମରେ ଅଛେ ବୋଇଲେ ସେଟାକେ ଆପଣ ସ୍ପ୍ରେ କରିପାରବେ। ତାର୍ ବାହାରେ ଚାଷୀକର୍ ଫିଡବ୍ୟାକ୍ କାଣା ଦେଖଉଛେ? ବହୁତ ଜାଗାରେ ଚାଷୀ ଭାଇମାନେ ଭଲ୍ ରିଜଲ୍ଟ ଅଛେ ବୋଲିକିରି କହୁଛନ୍। କେତେ ଜାଗାରେ ଚାଷୀ ତ ନେନୋ ଫର୍ମ ପୁରା ବେକାର ଫର୍ମ, ଭଲ୍ ହିସାବରେ କାମ ନେଇ ଦେବାର୍ ବୋଲିକିରି କହିଛନ୍। ଆର୍ କେତେ ଜାଗାରେ ମିଲି ଜୁଲି କରି ମାନେ ହେନ୍ତା 19-20 ସମାନ ବୋଲିକିରି କୁହା ହଉଛେ। ସେ ହିସାବରେ ଆପଣ ନିର୍ଦ୍ଧାରିତ କରବେ ଯେ ଆପଣଙ୍କର ଜମିରେ ଆପଣ ଇ ଫର୍ମକେ ଦେଇ ପାରବାର୍ କେତେ ବଢ଼ିଆ ଏ। ଆପଣ ଗ୍ରେନୁଏଲ୍ ଯଦି ଦଉଛନ୍, ନେନୋ ବି ଦଉଛନ୍, ଦୁହି ଫର୍ମ ବି ଦଉଥିଲେ ବି କେତେ ନା କେତେ ବଢ଼ିଆ। ଆର୍ ଗୁଟେ ଇନା ଗୁଟେ ବଢ଼ିଆ ଟ୍ରିକ୍ସ ଏ, ଆପଣଙ୍କର ଜମିରେ ସବୁବେଲେ ଯଦି ପାଣି ଯାଉଛି, ଆପଣ କେତେବେଲେ ସାର୍ ଦେଇ ନାଇଁ ପାରବାର୍, ସେ ଜାଗାରେ ଇଟା ହଉଛେ ସଲିଡ୍ ଫର୍ମ, ଇତାର ଗୁଟେ ଭଲ୍ ଗୁଣ୍ ଏ, ଆପଣ ଆରାମସେ ନେନୋ ୟୁରିଆକେ ନାଇଟ୍ରୋଜେନର ଯେନ୍ ଦରକାରୀ ସେ ଜାଗାରେ ଆରାମସେ ଦେଇପାରବେ। ଇଟା ହେଲା ତାର ଗୁଟେ ବହୁତ ବଢ଼ିଆ ସୁବିଧା। ଆର୍ ଗୁଟେ ଜାଗାରେ ଦେଖୁନ୍, ଯେତେବେଲେ ଆପଣ କେନ୍ସି ମିକ୍ସ ସାର୍ ଦେଇଛନ୍ ଆର୍ ସେଥିରେ ନାଇଟ୍ରୋଜେନର ଯଦି କମ୍ ହଉଛେ, ସେ ଜାଗାରେ ଆରାମସେ ଆପଣ ଦେଇପାରବେ। ଧରୁନ୍ ଆପଣ 15-15 ଦେଲେ, 28-28-0 ଦେଲେ ବୋଇଲେ ଗୁଟେ ଦି 15%, ଗୁଟେ ଦି 28%, ସେ ଜାଗାରେ ମେଣ୍ଟେନ୍ ଡୋଜ୍‌ରେ ନାନୋ ୟୁରିଆ କେତେ ନା କେତେ ଫିଟ୍। ଆପଣ ଯେନ୍ସି ବି ଚାଷ୍ କରୁଛନ୍, ମେଣ୍ଟେନ୍ ଡୋଜ୍‌ରେ ଆପଣ ଯଦି ଦେଖିଲେ ନାଇଟ୍ରୋଜେନର କମ୍ ରହୁଛେ ବୋଇଲେ ନାଇଟ୍ରୋଜେନ କିଛି ଦେବାର ଯଦି ଦରକାର ଅଛେ, ସେ ଜାଗା ମାନକେ ଯଦି ଆପଣ ଦଉଛନ୍, ପୁରା ସଲିଡ୍ କାମ ଦଉଛେ ବୋଲିକିରି ବହୁତ ଚାଷୀକର ମତାମତ। ସେ ହିସାବରେ ଇ ଡିଫରେନ୍ସ ମାନକେ ଦେଖିକିରି ଆପଣ ନିହାତି ଦରକାର ଦେଖିକିରି ଆପଣ ଦେଇପାରବେ। ଯେନ୍ ଜାଗାରେ ଯଦି ଆପଣ କେନ୍ସି ଗ୍ରାନୁଆଲ୍ ନେଇ ପାଉଛନ୍, ନାଇଟ୍ରୋଜେନ ଆରାମସେ ନେଇପାରବେ, ହେନ୍ତା କିଛି ଅସୁବିଧା ନାଇନ। କମ୍ପାନୀ, ଭିନେ ଭିନେ କମ୍ପାନୀ ତାର ବନାବାର ପ୍ରକ୍ରିୟା ମାନକେ ବହୁତ ବଢ଼ିଆ କରିକିରି ବନେଇଛନ୍, ଭଲ୍ ବି କାମ ଦଉଛେ ବୋଲିକିରି ଅନେକ ଚାଷୀ କହିଛନ୍, ଅନେକ କେତେଟେ ନେଇ ଠିକ୍ କାମ ଦେବାର ବୋଲିକିରି କହିଛନ୍। ତାର ବାହାରେ ନିଜେ ଯଦି କେବେ ଦେଇଛନ୍ ବୋଇଲେ କମେଣ୍ଟରେ ନିହାତି ହିସାବରେ ଜଣାବେ। ତାପରେ ବାୟୋ ପଟାସ ବି ଆସୁଛେ, ଭିଡ଼ିଓ ଡେସ୍କ୍ରିପସନରେ ଆମେ ଅନେକଟେ ଲିଙ୍କ ମାନେ ଦେଇଛୁଁ, ସେଟାକେ ଦେଖିକିରି NPK, bio potash ସିଧା ଆପଣ ସେ ଜାଗାରୁ ବି ଘିନି ପାରବେ, ସେଟା ବି ଲିକ୍ୱିଡ଼ ଫର୍ମରେ। ଆଉ ଇଟା ଅର୍ଗାନିକ ବେସ୍ ଏ, ଅର୍ଗାନିକର ବି ବଢ଼ିଆ କାମ ଦଉଛେ। ଦର୍ଶକ ବନ୍ଧୁ, ନାଇଟ୍ରୋଜେନର ନାନୋ ଫର୍ମ ଆର୍ ଗ୍ରେନୁଆଲ ଫର୍ମରେ ଇଟା ଡିଫରେନ୍ସ ରହିଛେ, ଏତ୍କି ଚାଷୀ ଜାନବା ନିହାତି ଦରକାର ଏ। ଫେର୍ ଆଗକେ କିଛି ନୂଆ କଥା ନେଇକିରି କୁରେଫୁଲ ଟିଭିରେ ହାଜର ହେମୁ। ଆଜିର ଭିଡ଼ିଓକେ ଇଠାନେ ରଖୁଛୁ। ନମସ୍କାର।